ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। କାଁ କଥା ଗୁଟେ ପଚରାବା? ହଁ। ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। ଆର୍ ଯାହା ପଚାରିବି କହେବ ମତେ। ହଏ ଗୋ। ଆର୍ ଯାହା ପଚାରିବି କହେବ ମତେ, ଧନ କହେବ ମତେ। ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। ମାମୁଁ ଗୋ, ପିଲାଟି କହିବାର ମୁଇଁ ସତ୍ କର୍ମି। ହଁ, ହଁ। ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। ଆର୍ ଗଉଡ଼ ଜନ୍ମ ମତେ କହେବ ସତେ। ଆର୍ ଗଉଡ଼ ଜନ୍ମ କହେବ ମତେ, ଧନ କହେବ ମତେ। ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। ହେ ମନ ମୋହନ, ମୋର ଶ୍ୟାମ ଘନ, ଧନ କହ କହ କଥାଟେ। ତୁମେ ଯଦି ପ୍ରକୃତରେ ସେଇ ନନ୍ଦ ରାଜା ଘରନ ଅଛ, ବା ହେ ଘରର ପିଲା ହେଇଛ, ପ୍ରକୃତରେ ତୁମେ ଗଉଡ଼ ଲୋକ, ହେଲେ ତୁମର ଗଉଡ଼ ଜନ୍ମ ଯଦି ମତେ ଟିକେ କହିଦେବ ବେଲେ ମୁଇଁ ବିଶ୍ୱାସ କରମି ଆରୁ ଯାଇକରି ଆନିଦେମି। ସଖା, ଇଟା ତ ପହେଲା ପିରିୟଡରେ ବାହାରିଥିଲେ ରାଧାଚନ୍ଦ୍ର ସେନାଜୀ, ଆର୍ ଗଉଡ଼ ଜନମ କହିକିରି ଗଲେନ। କାଁ ହେଲା, କାଁ ହେଲା? ନାଇଁ, ନାଇଁ, ତମକେ ଆର୍ କିଛି ନାଇଁ ମିଲଲା। ଆଗୋ, ହେ ରାଧାଚନ୍ଦ୍ର ସେନା ଯେନ୍ ଗଉଡ଼ ଜନ୍ମ ବୋଲୁଥିଲେ ତ? ହଁ। କାଦମ୍ବରୀ ରସ ଖାଇକିରି ଯେନ୍ ମରିଗଲେ ଗଉଡ଼ ମାନେ, ଆର୍ କେନ୍ ଗଉଡ଼ର ଛୁଆ ଅଛେ ବୋଲୁଥିଲେ ତ? ହଁ। ହେଟା ତ କଲି ଯୁଗରଟା ଗୋ। ତୁମର ବର୍ତ୍ତମାନଟା କହ, ତୁମେ ଯେନ୍ ଅବତାର ହେଇକିରି ଅଛ, ସେ ଅବତାର ଠାନଟା କହ। ହେଟା କହେଲେ ହେବା। ବୁଆ ଦୂତୀ ଏତେ ରାଗ ହଉଛେ, କେନ୍ତା କେନ୍ତା ସଖା ହୋ, ହଁ? ଯଦି ମାଇକିନା ରାଗି ଯିବା, ହଁ। ତମେ ମାଇକିନା ଟିପି ନାକକେ ଠକେଇ ଦେଖୁଥିବ। ହଁ। କେନ୍ତା ହେବା ଜାନିଛ? ଲାଲ ହେଇଯାଏସି। ଲାଲ ହେଇଯିବାର, ଥର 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 କରବା। ଦୂତୀ ରିସ୍ମି ଦେଖ ତ। ମୁଇଁ ଜାନସି ନ, ମେହେଜି ମାନଙ୍କର ଗୁଟେ ଛିର୍ ନାଚୁଥିସି ପିଲା। ଏ ଛିର୍ ଏକା ନାଚସି ମାନଙ୍କର। ଆଗୋ ଦୂତୀ। ଯେ, ଇ ଯେ ରାଧାଚନ୍ଦ୍ର ସେନା କହେଲେ, ଇଟା କେଭର କଥା ଇଟା? ଇଟା ଏ କଲିଯୁଗିଆ ଜନମଟା। ହଁ, ହଁ, ହଁ। ତାହେଲେ ତୁମେ ଦ୍ୱାପର ଯୁଗରଟା କହ, ଇ କଲିଯୁଗିଆ ଜନମକେ ମୁଇଁ ନି ପଚରାବାର ତମକୁ। ସଖା, ଦୂତୀକେ ବି ଟିକେ ସୋର ଦିଦି ଚାର୍ ନାର ଘିନି କିରି ଦେବାକେ ପଡବା। ଦେବାକେ ପଡବା। ବାବୁରେ। ତ ଇମେ ଗୋଟା ଦୂତୀ ଘରେ ମନକେ ନି ଯାଇ। ହଁ। ନାଇଁ। ତାହେଲେ କାଁ ବୋଇଲେ, ଆକ୍ଚୁଆଲି ଗଉଡ଼ ଲୋକ କେଉଁ ଜାଗାରୁ ଉତ୍ପତ୍ତି ହେଇଥିଲେ? ହଁ। ହଁ। ସଖା, ଇ କଥା ଯଦି କହିଦେଲେ ମୁଇଁ ତାହେଲେ ବିଶ୍ୱାସ କରମି ବୋଲଛନ୍। ବିଶ୍ୱାସ କରମି। ତାହେଲେ କାଁ କରମା ରେ ବାବୁ? କେନ୍ତା କରମା ବୋଲଛେ? ଆରେ ଥୁ ଅନ୍ତେ ଶୁଣ ସୁଜ୍ଞାନୀ ଜନ, ଚନ୍ଦ୍ର ଯେ ତାରାଙ୍କୁ କଲେ ହରଣ। ହଁ। ଆରେ ତହୁଁ ବୁଦ୍ଧ ଦେବ ହେଲେ ଉତ୍ପତ୍ତି, ଆରେ ବୁଦ୍ଧ ଦେବ ଯେ ରମିଲେ ଉଲୁପି ଗୋ, ପୁରୁରବା ହେଲେ ଜାତ। ହେ ପୁରୁରବା ଯେ ଉର୍ବଶୀ। ହଉଥିବା ନ ଇଟା। ହଁ, ହଁ, ହଁ। ବାବୁରେ, ଆରେ ନହୁଷ ଠାରୁ ଅରୂପ ଉତ୍ପତ୍ତି, ଆରେ ଅରୂପ ଠାରୁ ଜନ୍ମିଲେ ଯଯାତି। ହଁ, ହଁ। ଯଯାତି ଠାରୁ ଯଦୁ ହେଲେ ଜାତ, ଲୋହିତା ନାମେ ତାର ତିରି ଖ୍ୟାତ ଗୋ, ତା ଠାରୁ ସାତ କୁମର। ଆହୋ ସଖା, ଆଗ ଜନମ ହୋଇଲେ ସାତ ବଂଶ ବୋଲାଇଲେ, ଆ କହେ ଅଧମ ସନ୍ତୋଷ ଗୋ ଦୁତିକା, କହେ ଅଧମ ସନ୍ତୋଷ। ସଖା ହୋ, ଆରେ ଏଥୁ ଅନ୍ତେ ଶୁଣ ସୁଜ୍ଞାନୀ ଜନ, ଚନ୍ଦ୍ର ଏ ତାରାଙ୍କୁ କଲେ ହରଣ, ତହୁଁ ବୁଧ ଦେବ ହେଲେ ଉତ୍ପତ୍ତି। ଆରେ ବୁଧ ଦେବ ଯେ ରମିଲେ ଉଲୁପି ଗୋ, ପୁରୁରବା ହେଲେ ଜାତ। ହଁ ବା। ଆରେ ପୁରୁରବା ଯେ ଉର୍ବଶୀକୁ ରମିଲେ। ହଏ। ଆଗ ପୁରୁରବା ଯେ ଉର୍ବଶୀକୁ ରମିଲେ। ହଁ। ଜାତ ହୋଇଲେ ଅରୂପ ଜ୍ଞାନୀମାନେ ହେ, ଜାତ ହୋଇଲେ ଅରୂପ। ହେ ଆମୁ, ଆରେ ଅରୂପ ଠାରୁ ନହୁଷ ଉତ୍ପତ୍ତି, ନହୁଷ ଠାରୁ ଜନ୍ମିଲେ ଯଯାତି, ଯଯାତି ଠାରୁ ଯଦୁ ହେଲେ ଜାତ, ଲୋହିତା ନାମେ ତାର ତିରି ଖ୍ୟାତ ଗୋ, ତା ଠାରୁ ସାତ କୁମର। ହଁ। ଆଗ ଜନମ ଲଭିଲେ ସାତ ବଂଶ ବୋଲାଇଲେ। ହଏ ଗୋ। ଆଗ ଜନମ ଲଭିଲେ ସାତ ବଂଶ ବୋଲାଇଲେ। ହଁ। ଆରେ କହେ ଅଧମ ସନ୍ତୋଷ ଗୋ ସଜନୀ, କହେ ଅଧମ ସନ୍ତୋଷ ଗୋ। ସଖା, ତାହେଲେ ଇଟା ଦ୍ୱାପର ଯୁଗର କଥା ନାଇଁ ସେ। ଦୂତୀ ଘରେ ପଚରଉଛନ୍, ଠିକ୍ ହେ, ଟିକେ ଅବତରିଆ ହେଇଯାଉଛି। ଇଟା ସତ୍ୟ ଯୁଗରେ ଯେତେବେଳେ ବାବୁରେ ଜନ୍ମ ଗ୍ରହଣ କରିଥିଲେ, ଇଟା ସତ୍ୟ ଯୁଗର କଥା, ଯେନ୍ଟା କି ମୂଳ ମଞ୍ଜି ଏ। ଗୌର ସମାଜ ଯେନ୍ତା କରି ଉତ୍ପତ୍ତି ହେଇଥିଲେ, ପ୍ରଥମ କାରଣେ ଚନ୍ଦ୍ର ଠାନୁ ଷ୍ଟାର୍ଟିଂ ହେଇଥିଲା ବଲ କହିଦେ। ଆଗୋ ବାବୁ, ଇଟା ତ ହେବାରଟା ହେଲା, ତଥାପି ମତେ ଡାଉଟ ଅଛେ ତାଲି। ବାବୁରେ, ଗୁଟେ ମାର ଗର୍ଭରୁ ସାତଟା ସନ୍ତାନ ଜନ୍ମ ଗ୍ରହଣ କରିଥିଲେ। ହଁ। ତ ଗୁଟେ ମାର ଗର୍ଭରୁ ଯେନ୍ ସାତଟା ପିଲା ଜନ୍ମ ହେଇଥିଲେ, ସେମାନେ ଗୁଟେ ବଂଶ ହେବାର କଥା କି ସାତଟା ବଂଶ ହେବାର କଥା? ଗୁଟେ ବଂଶ ହେବାର କଥା। ଗୁଟେ ବଂଶ। ତ ସେମାନେ ସାତଟା ବଂଶ ହେଇଥିଲେ। କେନ୍ତା କରି ହେଲେ? ଯେ ଇ କଲି ଯୁଗର ପୁଡ଼, ପୁଡ଼ ମାନେ ବୁଝି ପାରଛୁ କି ନି? ବାବୁ ମଟାରୀ। ହଁ। ପୁଡ଼, ମଟାରୀ, ଚିରଗୁନ, ଏନ୍ତାଟା ବନେ ନାଇଁ ସେ। ହେ ଝରିଆ ଲରିଆ ଯେନ୍ ନି ବନୁଥିଲେ। ମା କେନ୍ତା ରେ ସେ ଗୋ? ଛାଡ଼ ବାବୁରେ। ମା ଆମେ ହେନ୍ତା ବସୁ, ଇଟା ଯେନ୍ ବଗର୍ତ୍ତି ଅଛନ୍, ସେ ଜାଲ ଅଛନ୍। ହେ ବଗର୍ତ୍ତି ଜାଲ ଇଟା ଇ କଲି ଯୁଗରଟା ସବୁ ତା। ହଁ। ଇ ବଗର୍ତ୍ତି ଜାଲ ନୁହେଁ ରେ ବିନା। ହଁ। ସେମାନେ କେନ୍ କେନ୍ ବଂଶ ସାତଟା ହେଇଥିଲେ ଜାନିଛୁ? କେନ୍ କେନ୍ ବଂଶ ସାତଟା ଆଗ ହେଇଥିଲେ? ଭୁଜ ଯେ ଅନ୍ଧକ କୁମୁଦ ଏ କୁରୁ, ବାବୁରେ ବୃଷ୍ଣି ଯାଦବ ଚୁଆଣ। ଏଇ ସାତ ଭାଇ ସାତ ବଂଶ ହେଲେ। ହଁ। ଆଗ ଏଇ ସାତ ଭାଇ ଗୋ ସାତ ବଂଶ ହେଲେ। ହଁ। ଯଯାତି ଶାପ୍ୟ ପାଇଣ ମୋର ଦୂତିକା ଗୋ, ହଁ। ହରିବଂଶରେ ପ୍ରମାଣ ଗୋ। ହରିବଂଶ। ଆଗୋ ଯେବେ ଅବିଶ୍ୱାସ ଗୋ, ଦେଖ ହରିବଂଶ। ହେ ନାରୀ ସତେ ଗୀତ ଲେଖିଲେ ସନ୍ତୋଷ। ହେ ଦୂତୀଟା ଗୋ ସତେ ଗୀତ ଲେଖିଲେ ସନ୍ତୋଷ। ସଖା ହୋ, ଭୁଜ ଯେ ଅନ୍ଧକ, କୁମୁଦ ଯେ କୁରୁ, ବୃଷ୍ଣି ଯାଦବ ଚୁଆଣ। ଏ ସାତ ଭାଇ ସାତ ବଂଶ ହେଲେ ଯଯାତି ସାପ୍ୟ ପାଇଣ। ଯଯାତିଙ୍କର ସାପ୍ୟ ଥିବାରୁ ଇ ସାତଟା ପିଲା ସାତଟା ବଂଶ ହେଇଥିଲେ। ଇଟା ହରିବଂଶରେ ପ୍ରମାଣ ଅଛେ, ଯଦି ଡାଉଟ ଲାଗୁଛେ, ଆରେ ସକାଲୁ ବହି ଚେକ୍ କରବ ଏ ଗାଁ ଥି ମାଇକ୍ କରି। ମାମୁଁ ଗୋ, ଆଗୋ ଆହୁରି ଗୋଟିଏ କଥା ମୋର ମନେ ପଡ଼ିଲା। ଆଗୋ ବୁଝାଇ କହିବ କାହ୍ନୁ, ମତେ ସନ୍ଦେହ ଲାଗିଲା। ମାମୁଁ ଗୋ, ଇ ପିଲା କହୁଥିଲେ, ତ୍ରେତୟା ଯୁଗରେ ତୁମେ ସତ୍ କରିଥିଲ ବୋଲିକିରି କହୁଥିଲେ। ମୁଇଁ ସତ୍ କରିଥିଲି ସତ୍, ହେଲେ ସେ ତ୍ରେତୟା ଯୁଗର କଥାରେ ପଚରାମି। ଆଗୋ ତ୍ରେତୟାରେ ଅଯୋଧ୍ୟାରେ ରାଜା ଦଶରଥ ଘରେ ଆଗୋ ଜନମ ହୋଇଲ ବାବୁ ରାମ ଅବତାରେ। ମାମୁଁ ଗୋ, ତାହେଲେ ଯେତେବେଳେ ସେ ତ୍ରେତୟା ଯୁଗରେ ଅଯୋଧ୍ୟା ନଗରରେ ରାଜା ଦଶରଥ ଘରେ ନାଇଁ ମାନେ ରାମଚନ୍ଦ୍ରଙ୍କ ରୂପରେ ତାହେଲେ ଜନ୍ମଗ୍ରହଣ କରିଥିଲେ। ଆଗୋ ପିତା ସତ୍ୟ ପାଳି ଯେବେ ବନକୁ ଯେ ଗଲ, ଆଗୋ ପଞ୍ଚବଟୀ ବନରେ ଗୋ ବାସସ୍ଥାନ କଲ। ମାମୁଁ ଗୋ, ଯେତେବେଳେ ତାଙ୍କର ପିତାଙ୍କ ସତ୍ୟ ରକ୍ଷା କରବାର ଲାଗି 14 ବର୍ଷ ଲାଗି ବନବାସ ଯାଇଥିଲେ, ପଞ୍ଚବଟୀ ବନେ ଯେତେବେଳେ ବାସ କରିବା ଘର ବନେଇ ରହିଥିଲେ, ଆଗୋ ଏକ ଦିନେ ଲଙ୍କାରୁ ଗୋ ରାବଣ ଆସିଲା। ଆର୍ କପଟ କରିଣ ଦେଖ ସୀତା ହରି ନେଲା। ଯେତେବେଳେ ରାବଣ ଆସିକରି ତାନେ କପଟ କରି ଯେତେବେଳେ ସୀତାଙ୍କୁ ଚୁରେଇ ନେଇଗଲା, ହେଲେ ରାମଚନ୍ଦ୍ର ଯେତେବେଳେ ପତାଟା ପାଇଲ, ଯେତେବେଳେ ସୋର ପାଇଲ, ରାବଣକେ ମାରବା ଲାଗି ଯେତେବେଳେ ଲଙ୍କାକେ ଯାଇଥିଲ, ଆଗୋ କେଉଁ ସ୍ଥାନେ ସ୍ନାନ କରି ଲଙ୍କାକୁ ଯେ ଗଲ? ତାହେଲେ ତୁମେ ଯେତେବେଳେ ରାବଣକେ ମାରବା ଲାଗି ଲଙ୍କାକେ ଗଲ, ତାହେଲେ ତୁମେ କେନ୍ ଜାଗାରେ ଗାଧଲ ଆର୍ ଲଙ୍କାକେ ଗଲ? ଆଗୋ ରାବଣ ମାରିଲ ଯେବେ ବାବୁ ଗୋ ବାହୁଡ଼ି ଅଇଲ। ତମର ଅସ୍ତ୍ର ଶସ୍ତ୍ର କେଉଁ ସ୍ଥାନେ ଗୋ ଧୋଇଣ ଯେ ଥିଲ? ଅସ୍ତ୍ର ଶସ୍ତ୍ର କେନେ ଧରିଥିଲ ବୋଲସି। ତୁମେ ଯେତେବେଳେ ରାବଣକେ ମାରବାର ଲାଗି ଲଙ୍କାକେ ଗଲ, ହଁ। କେନ୍ ଜାଗାରେ ଗାଧଲ ଆର୍ ଲଙ୍କାକେ ଗଲ? ଲଙ୍କାରେ ରାବଣକେ ଯେତେବେଳେ ମାରିଦେଲ, ରାବଣକେ ମାରି ସାରିଲା ପରେ ଯେତେବେଳେ ଫିରି ନି ଆବ କେଁ? ତାହେଲେ ଯେତେବେଳକେ ଫିରି ଆସଲ, ତୁମର ଅସ୍ତ୍ର ଶସ୍ତ୍ର, ଟାଙ୍ଗି, ତରୁଆଲ, ତୁମର ସୈନ୍ୟମାନଙ୍କର ଯେ ଗଦା ଗୁଦି ଯେତ୍କି ଧରିଥିଲେ ବି, କେନ୍ ଜାଗାରେ ସେମାନଙ୍କୁ ଧୁଆରେଥା କଲ? ଆଗୋ ରାବଣ ମାରିଲ ଯେବେ ଗୋ ବାହୁଡ଼ି ଅଇଲ, ହେ ତୁମର ଅସ୍ତ୍ର ଶସ୍ତ୍ର କେଉଁ ସ୍ଥାନେ ଗୋ ଧୋଇଣ ଯେ ଥିଲ? ପ୍ରଶ୍ନ ହେଲା, ତୁମେ କେନ୍ ଜାଗାରେ ଗାଧଲ ଆର୍ ଲଙ୍କାକେ ଗଲ? ଲଙ୍କାକେ ଆସି ତାନେ ରାବଣକେ ମାରି ସାରଲ, ଆର୍ ସେ ଜାଗାରେ କାହାକେ ଏବେ ରଜା କରିଥିଲ? ସେନ ରଜାକେ ତ ମାରିଦେଲ, ତୁମେ ତାହେଲେ କାହାକେ ରଜା କରିଥିଲ? ଆର୍ ତାନେ ସେ ଜାଗାରେ ଯେତେବେଳେ ପଲେଇ ଆସଲ, ତୁମର ଅସ୍ତ୍ର ଶସ୍ତ୍ର ଟାଙ୍ଗି ତରୁଆଲ କେନ୍ ଜାଗାରେ ଧୁଇଲ, ସେ ଜାଗାର ନାଁ କାଏଁ ନା? ଇଟା ଯଦି ମାନେ କହେବ ବୋଲେ, ମୁଇଁ ବିଶ୍ୱାସ କରମି, ପ୍ରକୃତେ ତୁମେ କୃଷ୍ଣଚନ୍ଦ୍ର ଭଗବାନ ହେ, ସେ ନନ୍ଦରାଜାର ପୁଅ ହେ, ପ୍ରକୃତରେ ଗୌର ଘରର ପିଲା ହେ ବୋଲମି। ଏଇଟା କହେଲେ? ଆଁ? ଏଇଟା କହେଲେ? ଇଟା କହେଲେ ଆନିଦେମି। ତାହେଲେ ଗୁଟେ କଥା କର ସଖା, ଇଟା କହିଦିଅ ତୁମେ। କାଣା? ଇଟା କେଁ ବଡ଼ କଥାଟି ଯେ ତୁମେ କହିଦିଅ। ତତେ ବି ତ ମୁଇଁ ବହୁତ ଦିନ କହିଥିଲି ଲାଗେ। ଆଜି ମେହେଜି ମେହେଜି ହିଁ ମରି ଯାଉଛେ ରେ ବାବୁ। ଆମେ ନାଇଁ ହେବା ଯେ ନାଇଁ ଚଲବା। ଯେ ତୁମେ ଏଇଟା କହିଦେଲେ ନାଇଁ ଚଲେ। କିଏ କହେବା? ହଁ, ତୁମେ କହିଦିଅ। ନାଇଁ ରେ ବୁଆ, ହେଟା ଆମେ ଜାନଥିଲା। ହେ, ଆର୍ ସୋର ପାଉଛେ କେଁ ହେତେ? କାଁ ବୋଲଛୁ ଗୋ ତୁତି? ତୁମେ ହେତେ ସୋର ପାଉଛ କେଁ? ଆଗୋ ତୁତି। ହାଁ? ଯେ ସଖା। ଓ, ଯେତେବେଲେ ଆମେ ରାବଣକେ ମାରବାର୍ ଲାଗି ଲଙ୍କାକେ ପ୍ରଥମ ପାଦ ଦେଇଥିଲା, ଦୂତୀ ଘରେ କହୁଛନ୍ ଯେ କେନ୍ ଜାଗାରେ ସ୍ନାନ କଲ ଆର୍ ଲଙ୍କାକେ ପ୍ରଥମ ପାଦ ଦେଇଥିଲ? ଦେଇଥିଲ, ହଁ। ଇଟା କାଏଁ କାଏଁ? ନାଗଡିହି। ନାଗଡିହିର ବନ୍ଧ ଦେଖିଛ, ଆଇଲା ବେଲେ ତଲା ଉପରେ ଯୁଡ଼େ ଅଛେ। ବୋଇଲେ ହେନେ ଗାଡ଼ିରୁ ହେ ତଲି ବନେ ଗାଧି କରି, ହଁ, ରାମଚନ୍ଦ୍ର ଲଙ୍କାକେ ପ୍ରବେଶ କରିଥିଲେ। ହଁ। ଆର୍ ସାଡୁ ଯେ ରାବଣକେ ମାରିଦେଲେ, ଆର୍ ଫିରଲା ବେଲେ ସେ ଅସ୍ତ୍ର ଶସ୍ତ୍ର କେନେ ଧୁଇଲେ ଜାନିଛ? ହେ ଦେଖ, ଚାରିଆଡ଼େ ପାନି ପଡୁଛେ। ହେନେ ଧୁଆରେତା କରି କରି ଯେନେ ଆମକୁ ଡେରା ଦେଇଛନ୍, ଡେରା ଘରକେ ପଶଲେ। ଆଁ? ଆଗୋ, ବେଲେ ଇଟା କିଏ କୁଡ଼େଇଥିଲା? ଇଟା। ଆରେ ଗାଁର ଗନ୍ତିଆ କୁଡ଼େଇଥିବେ କି ଗାଁର ରଜା କୁଡ଼େଇଥିବେ, ରଜା ମାନେ ପୂର୍ବ ପୁରୁଷାରୁ। ହଁ। ଟିକେ ହେଲେ ଲାଜ ଲାଗବାର କଥା। ଆରେ ଭଇଁରା ବୋଲୁଛି, ମେଘ ଦୁଲୁକୁଛି, ଅନ୍ଧ ଦେଖେ ତାଟି ଗାର। ଇ ଲଙ୍ଗୁଲୁ ବୋଲୁଛି ରେ ଭିଡ଼ା ଭିଡ଼ି ହୁଅ, ତୁଇ ପଙ୍ଗୁ ବୋଲୁ ପଲ ପଲ। ସଖା। ଆରେ ଭଇଁରା ବୋଲୁଛି, ମେଘ ଦୁଲୁକୁଛି, ଅନ୍ଧ ଦେଖେ ତାଟି ଗାର। ଲଙ୍ଗୁଲୁ ବୋଲୁଛେ ଭିଡ଼ା ଭିଡ଼ି ହୁଅ, ପଙ୍ଗୁ ବୋଲେ ପଲ ପଲ। ହଁ। ତମର ବୁଆର ଭଲିଆ କଥା କହୁଛ। କେନ୍ତା? ଆଁ? ମୁଇଁ ତ ତାହେଲେ ପଚରୁଛେ ତ୍ରେତୟା ଯୁଗର କଥା। ହଁ। ତୁମେ ଆସିକରି କଲି ଯୁଗର କଥା କହବ ଯେ ମୁଇଁ ହଁ କରମି? ମାୟାପର ଭଇଁରା, କଣା, ଛୁଟା ଭଲିଆ କଥାବାର୍ତ୍ତା କହୁଛ ଯେ। ଆମେ ଯେ ଇ ନଲକୁଆ ଦି ଧୁଆରେତା କଲୁ ବୋଲଛୁ। ଓଏ। ଏ ତୁମର ମନକେ ନି ଗଲା। ଇଟା କେନ୍ତା କରି ଯିବା? ସଖା ହୋ, ହେଥିର୍ ଲାଗି କାଁ ବୋଲସନ୍? ଆରେ ପର ଦୁଃଖ ଦେଖି କାନ୍ଦେ ପରାଣ, ବାବୁରେ ମହତ ମଣିଷ ସେହି, ଆହା ମହତ ମଣିଷ ସେହି। ଆରେ ପରହିତ ଲାଗି ଦିଏ ଯେ ଜୀବନ, ଦେଖ ତାଠାରୁ କେ ବଡ଼ ନାହିଁ ଗୋ, ଦୂତୀ ତାଠାରୁ କେ ବଡ଼ ନାହିଁ। ସଖା, ଦୂତୀକେ ଆମର ଦୁଃଖର କଥା କହେମା, ଆମର ଦୁଃଖରେ କିଛି ସାହାଯ୍ୟ ହେଉ ବୋଲି ଆମେ ଡାକିଥିଲା। ହଁ। ହେଲେ ଦୁଃଖର ଉପରେ ଲଲତା ଭିଡ଼ା। ଦେଖ ତ। ଲଲତା ଭିଡ଼ା ଦେଲି ମୁଇଁ ଇଟା। ମାର୍ ଲାଗବାର ବେଲ୍ ନି। ନାଇଁ, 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 ତମକୁ ଲଲତା ଭିଡ଼ା ଦେଲି କି ମୁଇଁ ଡାଉଟ କରୁଛି, ସେ ଡାଉଟ କ୍ଲିୟର କରବାର ଲାଗି ତମେ ପଚରାଲି। ବେଲେ ତୁମେ ନାଇଁ ଚିହ୍ନବାର ତାହେଲେ? ନାଇଁ। ସଖା, ଇଥିର୍ ଲାଗି ଆଜ୍ଞା ଇ କଲି ଯୁଗେ ମର୍ଡର ହଉଛନ୍। ହରେ ପରଘର ପିଲାକେ ଯଦି ନାଇଁ ଚିହ୍ନିକିରି ତୁମେ ଗାଁ ଛାଡ଼ିକିରି, ଘର ଛାଡ଼ିକିରି ଯଦି ପଲେଇ ଯାଉଛ ବେଲେ, ଆର୍ ସିଆଡୁ ଫିରବୁ, ମର୍ଡର ନାଇଁ ହଉ? ଏନ୍ତା ଭୁଲ କାମ ମାନେ ଆର୍ ନାଇଁ କରବ ନ କେଭେ, ଜାଣିଥ। ଇଟା ପ୍ରଥମ ଟାଇମ, ପ୍ରଥମ ଟାଇମ। ହଁ। ତମେ ପଲେଇଛ, ଯାହାକେ ନି ଚିହ୍ନବ, ଏନ୍ତା ରାତିର୍ ବେଲିଆ ନାଇଁ ଯିବ ଡାକେ। ଏନ୍ତା ରାତିର୍ ବେଲା ତୁମେ ନି ଡାକବ। ପରର ଜୀବନକେ ଡାକବ, ତୁମେ ବି ମର୍ଡର ହେଇଯିବ। ଆମର ଇଚ୍ଛା ଲାଗଲା ଡାକବୁ। କାଁ ହେଲା ଯେ? ମୋର ବି ଇଚ୍ଛା ଲାଗଲା ଯେ ଆଇଲି। ମର୍ଡର ହେବ। କାଁ ହେଲା ଯେ? ନି ବାଞ୍ଚ। ତୁମେ ବି ମର୍ଡର ହେବ। ଦୁଇଟା ମନୁଷ ଥି ଗୁଟେ ମାହାଜି ଆର୍ ଦମ ଧରବା। କିଏ? ସବୁ ସୈନ୍ୟ ଲଗେଇ ଦେମି, ସବୁ ମୋରଟା। ଇଟା ଯାହା ତ ସବୁ ମୋରଟା। ହଁ। ମୋରଟା ଇଟା ସବୁ। ହଁ। ଇମାନେ ସବୁ ମୋର ହାତେ ଚଲୁଛ। ଇମାନେ ସମସ୍ତେ ମୋର କଥା ମାନବେ ଇମାନେ। ଇମାନେ ସମସ୍ତେ ମୋର କଥା ମାନବେ। ମାନବ କି ନି ଗୋ? ହଁ। ହଁ। ସଖା, ଇ ଚକଡ଼ା ବୁଟା ମାନେ ଭୁରଭୁରିଆ ଧୁକାକେ ନାଇଁ ହଲବେ। କିଏ? ଚକଡ଼ା ବୁଟା। ଏମାନଙ୍କର ମୁହଁ ପହଲା ଦେଖ। ପଟାଲା ବୁକା ବାଗର ହୁଁ କରୁଛନ୍, ହେମାନେ କେ ଫେରେ। ବାବୁରେ, ତାହେଲେ କହିଦେବାର ଲାଗି ବଡ଼ବା। ହଁ। ଦୂତୀ ଘରେ କାଁ ବୋଇଲେ? ଯେତେବେଳେ ଲଙ୍କାକେ ରାମଚନ୍ଦ୍ର ପ୍ରବେଶ କରିଥିଲେ, ହଁ। ଯେଉଁ ଜଳ ମଧ୍ୟରେ ସ୍ନାନ କରିଥିଲେ, ହଁ। ଆର୍ ଲଙ୍କାକେ ପ୍ରବେଶ କରିଥିଲେ। ସଖା, ଆର ରସବତୀ ରସଗୋଲା ଗୋ, ସଖା। ଆର୍ ରସବତୀ ରସଗୋଲା ଗୋ, ଏ ଫୁଲେଇ ମୋର୍ ଗଲାର ହାର। ଆଗୋ ଯାହା ପଚାରିଲ ମତେ, ହେ ମୁଇଁ ତ ଦେଉଛେ ହେ ଉତ୍ତର। ସଖା ହୋ, ଆଗୋ ଜଳେଶ୍ୱର ତୀର୍ଥେ ମୁହିଁ ଗୋ ଦୂତୀ ସ୍ନାନ କଲି ଯାଇ। ହଁ। ସ୍ୱର ରଖିଥ। ହଁ, କହ। ନହେଲେ ଲେଖି ଲେଖିକି ରଖ। ମୁଇଁ ସ୍ୱର କରି ପାରସି ଗୋ। ବାବୁରେ, ହେ ଜଳେଶ୍ୱର ତୀର୍ଥେ ମୁହିଁ ଗୋ, ହେ ଦୂତୀ ସ୍ନାନ କଲି ଯାଇ। ଆଗୋ ଲଙ୍କାରେ ପ୍ରଥମ ପାଦ ଗୋ ଦେଇଥିଲି ମୁହିଁ। ସଖା, ଏକଚୁଆଲ ଦୂତୀ ଯେନ୍ଟା ପଚରିଛନ୍ ଠିକ୍ କଥା ଏ। ବାବୁରେ, ତ ଜଳେଶ୍ୱର ତୀର୍ଥ ମଧ୍ୟରେ ରାମଚନ୍ଦ୍ର ନିଜେ ତାମାନେ ସ୍ନାନ କରିଥିଲେ ବାବୁ। ହଁ। ଆର୍ କେବଳ ଲଙ୍କାକେ ପ୍ରବେଶ କରିଥିଲେ। ଆଚ୍ଛା, ଆଚ୍ଛା। ସଖା ହୋ, ଆଗୋ ଦଶ ଶିର ଦଶାନନ ଗୋ ବଧ କଲି ଧନ। ହଁ। ଆଗୋ ଦଶ ଶିର ଦଶାନନ ଗୋ ବଧ କଲି ଧନ। ଆଗୋ ଲଙ୍କାରେ ମୁଇଁ ରାଜା କଲି, ଇ ମୋର ଭାଇ ବିଭୀଷଣ। କାଁ ବଏଲ? ତୁମେ ରାବଣକେ ମାରି ସାରଲା ପରେ କାଁ କଲ? ଯେତେବେଲେ ଦଶ ଶିର ସେହି ଦଶାନନକେ ରାମଚନ୍ଦ୍ର ପ୍ରଭୁ ବିନାଶ କରିଥିଲେ ବାବୁରେ। ହଁ। ତ ତାଙ୍କର ବଡ ଭାଇ ବିଭୀଷଣ ଆଗୋ। ଯେ ଲଙ୍କାରେ ଥିଲା, ତାହାକେ କେବଳ ରାଜା ବନେଇଥିଲେ ସେ ଲଙ୍କାରେ। ରାଜା କରିଥିଲ ତୁମର ଭାଇ, ହଏ। ତୁମର ମାମୁର ପୁଅ, କି ତୁମର କକାର ପୁଅ, କି ତୁମର ବଡ଼ମାର ପୁଅ, କି ତୁମର କାହାର ପୁଅ? ଯେ ଏକେ ପାରେ ମୋର ଭାଇ ବୋଲ, କି ମିତା ମାର୍ଶାଲ ବସିଥିଲ କେଁ? ଯାହାର ପୁଅ ବି ହେଲା, ତୋର ବୁଆର କାଁ ଗଲା? ମୋର ବୁଆର ଗଲା ଯେ ତ କହୁଛେଁ, ନାହେଲେ କହେତି କେଁ? ତୋର ହାଉସରେ ଭାଙ୍ଗଲା ଭାଇ। ହଁ, ଏ ମୁଇଁ ପୁଅ। ଏ ମା, ନାନୀ। ବାବୁରେ। ପୁଅ ବୋଇଲି ନ। ତ ଦୂତୀ ଘରେ କାଁ ବୋଇଲେ? କାଁ ବୋଲଛେ? ଯଦି ତୁମର ଭାଇକେ ତୁମେ ରାଜା ବନେଇଥିଲ, ହଁ। ତୁମର ମଉସାର ପୁଅ, ନା ତୁମର ମାମୁର ପୁଅ, କି ତୁମର ବଡ଼ମାର ପୁଅ, ହଁ। କି ଆର୍ ତୁମର କାଏଁ ଲାଗିଲେ ସେ ତାଙ୍କର ଭାଇ ହେବା ବୋଲଛ। ହଁ। ଆଗୋ। କାଁ ଗୋ? ମୋର ନିଜର ଭାଇ, ମୋର ବଡ ଭାଇ, ରାମଚନ୍ଦ୍ରଙ୍କର ବଡ ଭାଇ। ରାମଚନ୍ଦ୍ରଙ୍କର ବଡ ଭାଇ। ହଁ। ରାମଚନ୍ଦ୍ର ତ ସେନେ ଜନ୍ମ ହେଲେ, ହଁ। ଅଯୋଧ୍ୟାରେ। ହଁ। ଆର୍ ବିଭୀଷଣ ତ ଜନ୍ମ ହେଲା ଲଙ୍କାଗଡ଼ରେ। ତାହେଲେ କେନ୍ତା କରି ହେଲା? ଆଗୋ, ମୁଇଁ ପତର ଫଡ଼ିରେ ଜନମ ହେନି ଆର୍ ବାବୁ ହସ୍ପିଟାଲରେ ଜନମ ହେଇଥିଲା କେନି। ଆଁ? ଅଲଗା ଅଲଗା ହେନୁ। ନାଇଁ, ଅଲଗା ଅଲଗା ହେଲେ ବୋଲେ। ଆଁ? ସେ ତ ତାନେ ନିକଷାର ପିଲା। ହଁ। ଆରୁ ଯେ ର ତୋର ଗୁଟେ କଥା। କାଣା? ତୁମେ ଆକ୍ଚୁଆଲ ମୋର ଭାଇ ମାନକେ କେତେ ଜଣକେ ଜାନିଛ? ମୁଇଁ ତୁମର ଭାଇ ମାନକୁ ଚାର୍ ଲୋକକେ ଜାନିଛେଁ। ଚାର୍ ଲୋକକେ ଖାଲି ଜାନିଛ ତ? ହଁ। ଆଗ କାହା କାହାକେ ଜାନିଛ? କାହା କାହାକେ ବୋଲଛ? ହଁ। ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ। ଇମାନେ ତାନେ ଚାରିଟା ଭିତରେ ଅଯୋଧ୍ୟାରେ ଜନ୍ମ ଗ୍ରହଣ କରିଛେ। କଣ ରେ? ସଖା। କାଣା? ଏ ବାବୁ। ଚାରିଟା କେ ଜାନିଛ? ଖାଲି ଚାରିଟା। କହିଦେ ପିଲା। ବାବୁରେ, ଓଏ। ଯେ ପକ୍ଷୀ ଯେତେ ଦୂର ଯାହେ ତାହାର ବାର୍ତ୍ତା ସେହି ଏକା ପାଏ। ପାଏ। ଇଟା ବି କଳାକାର ଗାଏ। ହଁ। ବାବୁ, ଇନ ବି ଆମର ଏନ୍ତା କଳାକାର ଚାପି ଯାଉଛ। ଆମେ ୟୁଟ୍ୟୁବରେ ଦେଖୁଛୁ। ଦୂତୀ ଘରକେ ହସୁଥିବେ ମନ ଭିତରେ। ଖାଲି ଚାର୍ ଲୋକକେ ଜାନିଛ। ଆଗୋ, ମୁଇଁ ତାହେଲେ ଅଯୋଧ୍ୟାରେ ଯେତେ ଲୋକ ତାହେଲେ ଜନ୍ମ ଗ୍ରହଣ କରିଛ, ହଁ। ହେତ୍କି ଲୋକ ଜାନିଛେ। ଏ ମାରି ଲଙ୍କାରେ ବି ତୁମର ଭାଇ କେନ୍ତା କରି ଜନ୍ମ ହେଲେ? କି ଅଯୋଧ୍ୟାରେ ଜନ୍ମ ହେଇକିରି ଏକେବାରେ ଲଙ୍କାରେ ଆନି ଥୁଇଦେଲ? କି ତୁମର ମା ବୁଆ ଆନିକି ଥୁଇଦେଲେ? ତାହେଲେ କେନ୍ତା କରି ଆସଲା ତେନେ ସେଟା କହ। ସଖା ହୋ। ହେ ଏକ ଦିନେ ରାବଣ ଗୋ, ହେ ଲଙ୍କାରୁ ଅଇଲା। ହଁ। ଏକ ଦିନେ ରାବଣ ଗୋ, ହେ ଲଙ୍କାରୁ ଅଇଲା। ହେ ପିତାଙ୍କୁ ସତ୍ୟ କରାଇ ବ୍ରହ୍ମ ସତେ ନେଲା ଗୋ, ବ୍ରହ୍ମ ସତେ ନେଲା। ହେ ବାବୁରେ, ଦିନେକର ଘଟଣା କାଣା ହେଇଛେ? ରାବଣ ଲଙ୍କାପୁରରୁ ଆସିଥିଲା। ମୋର୍ ବାପା ଦଶରଥ ରାଜାକେ ସତ୍ୟ କରେ କରି ତାଙ୍କର ଅକ୍ଷୟ ବ୍ରହ୍ମ ପିଣ୍ଡୁଳା ଧରିକିରି ସେ ପଲେଇଗଲା ପିଲା। ବେଲେ ସେ ବ୍ରହ୍ମ ପିଣ୍ଡୁଳାକେ ଧରି ପଲେଇ ଆଇଲା। ହଁ। କିଏ ଏଇଟା? ରାବଣ, ରାବଣ। ଧରିକିରି ପଲେଇ ଆଇଲା। ସଖା। ମୋର୍ ବ୍ରହ୍ମ ପିଣ୍ଡୁଳା କେନେ ଦେତି ଯେ? ଏ, ତୋର୍ ବ୍ରହ୍ମ ପିଣ୍ଡୁଳା ଦଉଛେ। ଦଶରଥ ରାଜାଟା। ହଁ, ହଁ, ହଁ। ଦଶରଥ ରାଜାକେ ସତ୍ କରେ କରି ଆଚ୍ଛା, ଆଚ୍ଛା। ଅକ୍ଷୟ ବ୍ରହ୍ମ ପିଣ୍ଡୁଳା ଧରିକି ଯେ ରାବଣ ପଲେଇଛେ ଲଙ୍କାକେ। ହଁ, ହଁ। ଇ ସମୟରେ କାଣା ହେଇଥିଲା ଜାନିଛୁ? କାଣା ହେଇଛେ? ଆଗୋ ଭୈରବୀ ମନ୍ଦିରେ ନେଇ ଗୋ। ହଁ। ଦେଖ ବ୍ରହ୍ମ ଦେଲା ଥୋଇ। ଆଗୋ ଭୈରବୀ ମନ୍ଦିରେ ଯାଇ ଗୋ ବ୍ରହ୍ମ ଦେଲା ଥୋଇ। ଆଗୋ ମାତା ନୌକେଶୀକୁ ଡାକି ଦେଖ ବଚନ ବୋଲଇ। ବାବୁରେ, ସେ ଆମର ସୂର୍ଯ୍ୟବଂଶର ହଁ, ହଁ। ଅକ୍ଷୟ ବ୍ରହ୍ମ ପିଣ୍ଡୁଳା ନେଇକି ରାବଣ କାଣା କଲା? ଭୈରବୀ ମନ୍ଦିରେ ନେଇକି ରଖିଦେଲା। ହଁ। ଆରେ ମା ନୌକେଶୀକେ ଡାକିକିରି କହେଲା। କାଁ ବୋଇଲା? ଆଗୋ ମା, ହଁ। ଇଥି ବିଷ ଅଛେ, ମହାକାଳକୂଟ ବିଷ। ବିଷ ଅଛେ ବୋଇଲା। ହଁ, ଇଟା ବିଷ ରଖା ହେଇଛେ। ହଁ। ଆର୍ ଇଟାକେ ତୁଇ କିଛି ନାଇଁ କରବୁ ବୋଇଲା ରାବଣ। ଆଚ୍ଛା, କିଛି ନାଇଁ କରବୁ ବୋଇଲା। ହଁ। କାଁ କରବୁ ସିନେ ବୋଇଲା? ଆରେ ଥୁଆ ହେଇଥିବା ହେନ୍ତା। ହେନ୍ତା ଥୁଆ ହେଇଥିବା ବୋଇଲା। ହଁ, ହଁ। କେନୁ କାଣା ହେଇଛେ? ବାବୁରେ, ଆଗୋ ଏଇ ସମୟରେ ରାବଣ ଗୋ ଦିଗ୍ବିଜୟକୁ ଗଲା ଗୋ, ଦିଗ୍ବିଜୟକୁ ଗଲା। ଏ ସମୟରେ ରାବଣ ଯେ ଦିଗ୍ବିଜୟକୁ ଗଲା। ସଖା, ଏନ୍ତା ଟିକେ ଟିକେ ଦେଖାଲେ ମତେ ପୁରା ଖୁସ୍ ଲାଗ୍ସି। ତାହେଲେ ଗୁଟେ କଥା, ଆରେ ପଦ ଯେନ୍ ପ୍ରକାରେ ଯାଉଥିବା, ବାଦ୍ୟ ସେହି ପ୍ରକାରେ ଯାଉଥିବା। ଗୀତକୁ ଗତ। ହଁ। ବାଦ୍ୟକୁ ଘାତ। ହଁ, ହଁ। ଆର୍ ନି ବଇଗଲା ଢୁଲିଆ ମାନକେ ବଡ଼ନ୍ତା ଆଡ଼େ ଲାତ ବଏଲା। ସତେ। ଆରେ ନି ଜାନଲେ ବି ଟେଟ୍ ମେରିଆ ହେଲେ ବି ଟିପ୍ ଟିକେ ତ ଦେଖେଇ ପାରମି। ହଁ, ହଁ, ହଁ। ବାବୁରେ, ସତ୍ କଥା। ହଁ। କଥାରେ ଅଛେ, ମୁଟା ଲେଞ୍ଜିଆ ବଲଦ ନାଇଁ ଚାଲ। ନି ଚାଲ। ବଲଦକେ ହଲକା ଦେଖୁଥିବୁ। ହେଲେ ଭରନ ଗାଡ଼ି ନାଇଁ ରହେ ଖେଲଲେ ଖୁଲ୍ଲା କେ ମୁଇଁ ସେ ଘୁଡ଼ା ଗାଡ଼ି। ସଖା ହୋ। ଘୁଡ଼ା ଗାଡ଼ି। ଆଗୋ ଏ ସମୟ ରାବଣ ଯେ ଦିଗ୍ବିଜୟକୁ ଗଲା ଗୋ, ଦିଗ୍ବିଜୟକୁ ଗଲା। ଆର୍ କିଛି ଯୁଗ ବିତି ଗଲା, ନ ତ ସେ ଫେରିଲା ଗୋ। ହେ କିଛି ଯୁଗ ବିତି ଗଲା, ଦେଖ ନ ଫେରିଲା ଗୋ। ସେ ରାବଣ ଗୋ ଦୂତୀ, ସେ ରାବଣ। ସଖା, ଯେତେବେଲେ ରାବଣ ଦିଗ୍ବିଜୟ କରି ପଲେଇଛେ, ଆରେ କିଛି ଦିନ କଳ୍ପ କଳ୍ପ ଜିତିଗଲା। ହଁ। ହେଲେ ରାବଣ ନାଇଁ ଫିରଲା ଆରୁ। ନି ଫିରଲା ନ। ହଁ। ନି ଫିରଲେ କେନ୍ତା ହେଲା? ଯେତେ ରାବଣ ନି ଫିରଲା, ହଁ। ତାରା କେନ୍ତା କଲେ? ସଖା ହୋ, ଇ ସମୟରେ କାଣା ହେଇଛେ, ମା ନୌକେଶୀ ଭାବି ଦେଖିଲେ, ଆରେ ମୋର୍ ପୁଅ ତଲ୍ ଗଲା କି ଉପର ଗଲା, ଯେ କି ସ୍ୱର୍ଗ, ମର୍ତ୍ତ୍ୟ, ପାତାଳରେ ବର୍ତ୍ତମାନ ତିନି ପୁରକେ ବିଜୟ କରି ପାରୁଥିଲା। ଆଚ୍ଛା, ଆଚ୍ଛା। ଦେବତା ମାନେ ବି ଦରକାର ପଡିଲେ ହଲେଇ ଦଉଥିଲା। ହଁ। ଆରେ ଯମରାଜା ଆସିକିରି ମୋର୍ ପିଲାର ଛିଡ଼ା କାଟୁଥିଲା। ଆଚ୍ଛା। ଯେ କି ତାର ପିନ୍ଧଲା ବସ୍ତ୍ରକେ ଯମରାଜା କାଟୁଥିଲା। ହଁ, ହଁ, ହଁ। ସେ ତାର ଜୀବନ ନେବା କେ। ହଁ, ତ ମୋର୍ ପୁଅ ଗଲା କାହିଁ? କାହିଁ ଗଲା? ଏତେ ଦିନ ହେଲା ନାଇଁ ଫିରଲା। ହଁ। ତ ଏଇ ବୁଢ଼ୀ ଜୀବନ ରଖିଥିଲେ ଆର୍ କାଏଁ କାମ ଦେବା? ରଖିଥିଲେ କି ନି ରଖିଥିଲେ କାଏଁ ଥି ଅଛେ ବଲ? ବାବୁରେ। ଆହା। ସଖା ହୋ, ଇ ସମୟରେ ରାବଣ ତବ ନୌକେଶୀ କାଣା କଲା? କାଣା କଲେ? ହଁ ଗୋ, ଏ ସମୟେ ହେ ନୌକେଶୀ ଗୋ, ଆରେ ମନରେ ଭାବିଣ, ଆରେ ଭୈରବୀ ମନ୍ଦିରେ ଯାଇ ଗୋ, ହେ ଦେଖ ମିଳିଲା ତକ୍ଷଣ। ଆଗୋ ଦୂତୀ, ଆଗୋ ବ୍ରହ୍ମ, ଆଗୋ ବିଷ ଭାବି ନୌକେଶୀ ଗୋ, ହେ ଦୂତୀ ବ୍ରହ୍ମକୁ ଖାଇଲେ। ବୋଇଲେ ବିଷ ଭାବିକିରି ସେଟା ଖାଇଦେଲା। ଯେ ରାବଣ ନେଇକି ରଖିଥିଲା ସେ ଅକ୍ଷୟ ବ୍ରହ୍ମ, ହଁ। ବ୍ରହ୍ମ ପିଣ୍ଡୁଳା। ହଁ। ତ ନୌକେଶୀ କାଣା ଭାବଲା? ହଁ। ଇ ଯେନ୍ ବିଷ ଟିକେ ରଖିଛେ ମୋର୍ ପୁଅ ଆନି କରି। ହଁ। ତ ଇ ବିଷକେ ଯଦି ମୁଇଁ ଖାଇଦେମି, ତାହେଲେ ସବୁଦିନ ଲାଗି ମୁଇଁ ଅଚିନ୍ତା ଶୋଇଯିମି। ପରଛା ସବୁଦିନ ଲାଗି। ରାବଣ। ଆଜ ରାତି ଶୂନ୍ୟ 2000 ଆସୁ କି ରାବଣ ନାଇଁ ଆସୁ କି ଯାହା ବି ହଉ, ଆର୍ ମୋର୍ କିଛି ଭାବବାର୍ ନାଇଁ। ଚିନ୍ତା ବି ନାଇଁ ନ। ହେ ବାବୁରେ, ଆଗୋ ବିଷ ଭାବି ହି ନୌକେଶୀ ଗୋ, ହେ ଦୂତୀ ବ୍ରହ୍ମକୁ ଖାଇଲେ। ଆର୍ କି ମରିବେ ହେ ନୌକେଶୀ ଗୋ, ଆଗୋ ଦୂତୀ, ଦେଖ ଗର୍ଭବାସ ହେଲେ। ବାବୁରେ, ଯେତେବେଲେ ନୌକେଶୀ କାଣା କଲେ, ଏଟା ବିଷ ବୋଇଲେ। ଆଚ୍ଛା, ଆଚ୍ଛା। ବିଷ ବୋଲି କାଣା କଲେ? କାଁ ବୋଇଲେ? ସେହି ଦଶରଥ ରାଜା ଆମର ସୂର୍ଯ୍ୟବଂଶର ତାମାନେ ଅକ୍ଷୟ ବ୍ରହ୍ମ, ଯେନ୍ଟା କାହିଁ କ୍ଷୟ ନାଇଁ ହୁଏ। ଆଚ୍ଛା, ଆଚ୍ଛା। ଯେତେବେଲେ ଗର୍ଭକେ ନେଇଗଲେ, ହଁ, ହଁ। ନୌକେଶୀ ମରବେ କାଣା କେ? ଆର୍ କାଣା କେ ବଲା? ସେ ତାକେ ତ ଗୁଟେ ବେମାରଟେ ହେଲା। କାଏଁ ବେମାର ହେଲା? କାଏଁ ବେମାର ହେଲା? ମୁଇଁ ଯାଇଥିଲି ନିଜେ। ଗଣେଶ ବେମାର। ହେଲା କଥା। ହୋ, ତାନେ ଗଣେଶର ପୁଟା ଯେନ୍ତା ତାମାନେ ପେଟ୍ ଯେନ୍ତା ବାହାରି, ଯେନ୍ତା ପେଟ୍ ବାହାରି ଗଲେ ଗଣେଶ ବେମାର। ଏ ଭକୁଆ, ଗର୍ଭବାସ ହେଇଥିଲେ, ବେମାର ନାଇଁ ସେ। ହେ ବାବୁରେ, ଆଗୋ ସେ ଗର୍ଭରୁ ଜନ୍ମିଲେ ଗୋ ଏକଇ ନନ୍ଦନ ଗୋ, ଏକଇ ନନ୍ଦନ। ସେ ଗର୍ଭରୁ ଜନ୍ମିଲେ ଏକଇ ନନ୍ଦନ ଗୋ, ଏକଇ ନନ୍ଦନ। ହେ ତାଙ୍କ ନାମ ଦିଆ ହେଲା ଦେଖ ବିଭୀଷଣ ଯେ, ଦେଖ ବିଭୀଷଣ। ହେ ବଡ଼ ଭାଇ ମୋର ଗୋ, ବଡ଼ ଭାଇ ମୋର। ଏ ହୋ। ତାଙ୍କର ଗର୍ଭରୁ ଯେନ୍ ଗୁଟେ ପୁତ୍ର ଜନ୍ମ ଗ୍ରହଣ କରିଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ତାଙ୍କର ନାଁ ହଉଛେ ବିଭୀଷଣ। ସେଟାର ନାଁ ହଉଛେ ସେମାନେ ବିଭୀଷଣ। ବଡ଼। ଆଚ୍ଛା, ସେ ହଉଛେ ତାଙ୍କର ତଲେ ଯାକି ଚରୁ ଅନ୍ନରୁ ଜନ୍ମ ଗ୍ରହଣ କରିଥିଲେ ରାମ, ଲକ୍ଷ୍ମଣ, ଭରତ, ଶତ୍ରୁଘ୍ନ ପଛେ କା। ଆଚ୍ଛା, ସେମାନେ ଚରୁ ଅନ୍ନରୁ ଶତ୍ରୁଘ୍ନ ଇଟା ପଛର ଲୋକକେ ଚିହ୍ନିଛନ୍, ଆଘର ଲୋକକେ ନାଇଁ ଚିହ୍ନି। ଆଚ୍ଛା, ଆଚ୍ଛା, ଆଚ୍ଛା। ହେଲା, ପଚରେ ଦେ। ଆଗୋ, ଶୁନ ତ। ଇନ ଲୋକେ ମୁଇଁ ନି ଚିହ୍ନବା, ଚିହ୍ନିଛେଁ। କେନ ଲୋକେ? ଏଇ ଅଯୋଧ୍ୟା ଲୋକେ ତାର ପଚରାଲେ କହିଲି। ଆଚ୍ଛା, ଆଚ୍ଛା। ହେଲେ ଲଙ୍କାରେ କେନ ତ? ହଁ। ମୋର ଭାଇ ମାନେ ଭାବି ନିଅଛି। ମୋର ଭାଇ ମାନେ। ତୁମର ଭାଇ। ରାବଣ, କୁମ୍ଭକର୍ଣ୍ଣ, ହଁ, ଆର୍ ବିଭୀଷଣ ମୋର ଭାଇ। ଆର୍ ମୁଇଁ ସିନା କାହାର ଘର ଗୋ? ତୁମେ କାର ଘର? ମତେ ଆଡଜଷ୍ଟ କର ଭିତରେ ଭିତରେ। ସଖା। ଓ! ଆରେ ହେଲା କେ ପଚରେ ଦେଖ। ଆଗୋ, ନି ହେଲା। ଆଗୋ, ଆଗୋ। ମା, ତୁମେ ତ ଗାଧଲ ଆର୍ ଗଲ। ଜଲେଶ୍ୱର ତୀର୍ଥରେ ଗାଧଲ, ଆର୍ ଲଙ୍କା ଗଲ, ରାବଣକେ ମାରଲ, ତୁମର ଭାଇକେ ରଜା କଲ। ଯେତେବେଲେ ଫିର ତୁମର ଅସ୍ତ୍ର ଶସ୍ତ୍ର କେନ୍ ଜାଗାରେ ଧୋଇଲ? ଆଗୋ। ହେଟା କିଏ କହେବା? ହେ ଡ୍ରେନ୍ ନେ ଧୁଇନି, ମୁଇଁ ନିଜେ ଧୁଇଛେ। ହେ ଡ୍ରେନ୍ ନେ ନି ହେଇପାରେ। ହେ ଡ୍ରେନ୍ ନେ ନି ହେଇପାରେ। ଏ ବୁଆ। ସଖା, ଦୂତୀ ଘରେ ଘୁଗିଏ ନା ମାଝି ବାଗିରଟା। ସେ ରବି ଘୁଗିଆର। ଆରେ ମୁଇଁ ପାସରି ଦେଇଥିବେ ନା ବୋଲଛେ, କାହିଁ ପାସରି? ଇଟା ସେ ଦାସ ଘରର କେନି ବୋଲତେ। ତ କାଁ ବୋଇଲେ? ସେ ଦାସ ଘର। ଯେତେବେଳେ ତୁମେ ଲଙ୍କାକେ ସମିଥିଲ, କେନ୍ ଜାଗାରେ ଗାଧିଥିଲ? ବେଶ, ବେଶ। ଯେନ୍ଟା କି ଜଳେଶ୍ୱର ତୀର୍ଥ। ଆଚ୍ଛା। ଆର୍ ଯେତେବେଳେ ରାବଣକେ ମାରିଦେଲ, ଲଙ୍କାରୁ ପଲେଇ ଆସଲ, ହଁ, ତ ଅସ୍ତ୍ର ଶସ୍ତ୍ର ତୁମର କେନ୍ ଜାଗାରେ ଧୁଆ ହେଇଥିଲା ବୋଲୁଛ? କେନ୍ ଜାଗାରେ ଧୁଇଥିଲ? ସଖା ହୋ। ସୈନ୍ୟ ମାନେ ଧରିଥିଲେ, ଗଦା ମାନେ ବି କେନ ଧୁଇଥିଲ କହେବ? ହଁ। ମୋରଟା ବି କେନେ ଧୁଇଥିଲି କହ। ହଁ। ଯୋଜନେ ଲେଖ, ତୀର୍ଥେ ଦେଖ, ଆଗୋ ଦୂତୀ ସହି। ହଏ, ହଏ। ଯୋଜନେ ଲେଖ, ତୀର୍ଥେ ଦେଖ, ଆଗୋ ଦୂତୀ ସହି। ହଁ। ଆଗୋ ଲଙ୍କାରୁ ଆସିବା ପରେ ଗୋ ଗାଧୋଇଲି ମୁହିଁ। ବାବୁରେ, ଯେତେବେଳେ ରାବଣକେ ମାରିଦେଲେ ରାମଚନ୍ଦ୍ର ପ୍ରଭୁ, ଆଚ୍ଛା, ଆଚ୍ଛା। ଯେତେବେଳେ ଲଙ୍କାରୁ ବାହାରି ଆସିଥିଲେ, କେବଳ ଯୋଜନେ ଲେଖ ତୀର୍ଥ ମଧ୍ୟରେ ଯାଇକରି ସ୍ନାନ କରିଥିଲେ, ହଁ। ଅସ୍ତ୍ର ଶସ୍ତ୍ର ସବୁ ଧୁଆରେତା କରି ରଖିଥିଲେ। ଆଗୋ ଦୂତୀ। ହେଲେ ଆଉ ଗୋଟେ କଥା ବାବୁରେ। ଏ ବାବୁ, ଆଗୋ ଯୋଜନେ ଲେଖ ତୀର୍ଥରେ ଆମରଟା ଧୁଇଥିଲେ। ସଖା ହୋ। ହଁ। 72 ରାମାୟଣ 73 ଭାରତ ବୋଲସନ୍। ବେଶ। 72 ରାମାୟଣ 73 ମହାଭାରତ। ଆଗୋ ରାମାୟଣ ଗ୍ରନ୍ଥେ ଦୂତୀ ଲେଖା ଦେଖ ନାହିଁ ଗୋ, ଲେଖା ଦେଖ ନାହିଁ। ଦୂତୀ ଘରେ କାଣା ହେଇଛି ଜାଣିଛୁ ପିଲା? ହେଇଛେ? ତାଙ୍କର ମହିମୁଡ଼ାତି ସୂର୍ପନାଖୀ ବାହାରସନ୍, ସୂର୍ପନାଖୀ। ଏ ସମୟେ ସୂର୍ପନଖା ଝାଡ଼ା ଦେଖ ଗଲା ରେ। କାଁ ବୋଇଲି? ଝାଡ଼ା ଗଲା। ଏନ୍ତା ବି ଗୀତ ଗାଏସନ୍ ଇଟା। ମୁଇଁ ହେନ୍ତା କେ ବୋଲୁନି, ସୂର୍ପନଖା ବାସି, ମୁଇଁ ହେନ୍ତା କେ ଆସିବି। ସଖା, ଆଗୋ ରାମାୟଣେ ଦୂତୀ କାଗୋ, ସଖୀ ଲେଖା ଦେଖ ନାହିଁ। ଆଗୋ ଇନୁ ସେନୁ କରି କେନ୍ତା, ଏ ସଖୀ ପଚାରୁଛୁ ତୁହି। ସଖା ହୋ, ଯଦି ଉଷ ପିତା କରବା, ଗିନାକେ ଚାବଲେ କାହାର ଦୋଷ? ଗିନାକେ ଚାବଲେ ହେବା କେଁ? ନି ହେଇପାରେ। ହେ ଢୁଲିଆ ପର କସେ ନି ବଜାବା, ହେ କେସିଓ ବାଲା ପି ପି କରବା ଯେ ମୁଇଁ କାଏଁ ଦୋଷ କଲି? ଏଟା କାହାର ଦୋଷ? ଦେଖ ତ। ତୁଇ କହେଲେ କାଁ ହେବା, ତୋର ଗୁଡ଼ର ଚାବେ ଦେ ପିନ୍ଧେ ନି ବାଜଲେ। ନି ବାଜଲେ କେ କାମ ଦେବା? ହେଟା ବି ସତ। ସଖା, ଇଟା ଯେନ୍ କଥାଟା ତୁଇ ଘରେ ପଚରେଇଛନ୍ ଆଜ୍ଞା। ହଁ। ରାମାୟଣରେ ଇଟା ପ୍ରମାଣ ନିନ, 72 ଖଣ୍ଡ ରାମାୟଣ ଅଛି। ଆଚ୍ଛା, କେନ୍ତି ପ୍ରମାଣ ଅଛେ? ଆଗୋ। ଇନୁ ସେନୁ ଯେହେ ତେହେ କରି ଦଉଛନ୍ ଛାପି। ହଁ। ଯାହା ବି ହୋ ପିଲାକେ ଥୁଇ ଦେସି ତ ହେଲେ ଏନ୍ତା କେ ଲଡ଼କଛେ କିନ୍ତୁ। କଦଲି ଉଛେ। ଯଦି ରାମାୟଣରେ ନାଇଁ ନ, ତାହେଲେ କାଏଁଥି ଅଛେ? ବହିଥି। ମୁଇଁ ତ ରାମାୟଣରେ ପଚରିଥିଲି, କାଏଁ ବହିଥି? ବହିର ନାଁ କାଣା? ଆଗ କାଗଜର ବହି। କାଗଜର ବହି? ହଁ। ସେ କାଗଜ କେନୁ ତିଆରି ହେଇଥିଲା? କିଏ ବନେଇଥିଲା? କାଗଜ ଆମର ଘର ଭିତରୁ ହେଇଥିଲା। ହଁ। ଯେ କାଗଜ ତ ଠିକ୍ ହେ। ହଁ। ଖାଲି ସାଧା ଥିଲେ ସିନା କାଗଜ, ଲେଖା ପଢା କଲେ ତାକେ ବହି ବୋଲସନ୍। ବୋଲେ ସେ ବହିର ନାଁ କାଣା କହ? ଆଗୋ, ଦିଦି, କାଣା ମୁଇଁ ପୁରାଣ ଘାଏ ଦିନେ ପଢି, ତାର ନାଁ କାଣା ଜାନିଛ? କାଣା? ଖଟାଙ୍ଗ ପୁରାଣ। ପୁରାଣ। ସଖା ହୋ, ହଁ। ତ ତୁଇ ଘରେ କାଁ ବୋଇଲେ? କାଁ ବୋଇଲେ? ତମେ ତ ରାମାୟଣରେ ନାଇନ ବୋଲୁଛ। ହଁ, ହଁ। ଆରେ କିଏ ରାମାୟଣରେ ନାଇନ ପିଲା? ନାଇନ। ଇଟା ବି କଳାକାର ଗାଁ ଆଜ୍ଞା ମାନେ ବାସ୍ତର ପଢି ସାରବେ ର କଥା। ଦେଖୁଛୁ, ୟୁଟ୍ୟୁବ ଜାନୁଛୁ ସବୁ। ହେଲେ ଗୁଟେ କଥା ବାବୁ ରେ, ପୁରାଣ ଥି ଅଛେ ବୋଲଛନ୍। କେନ୍ତି? ହଁ। ହେ ସ୍କନ୍ଦ ପୁରାଣରୁ ଦୂତୀ କହିଲି ବୁଝାଇ। ହଏ, ହଏ। ହେ ସ୍କନ୍ଦ ପୁରାଣରୁ ଦୂତୀ କହିଲି ବୁଝାଇ। ହଁ। ହେ ଯେବେ ଅବିଶ୍ୱାସ କର, ହେ ଦେଖି ପକ ଯାଇ ଗୋ, ଦେଖି ପକ ଯାଇ। ସଖା ହୋ। ଆରେ ସ୍କନ୍ଦ ପୁରାଣ ଯଦି ରଖିଛ ବୋଇଲେ ଚେକ୍ କରବ, ଏଟା ବାହାରବା ଆଗୋ। ଯଦି ବି ରଖିଛ, ହଁ। ଆନ, ନି ହେଲେ ପିଲାକେ ହେ ଗରୁଡ଼ ଖୁମ୍ରେ ବାନ୍ଧ। ଆଗୋ, ଆଗୋ, ଗରୁଡ଼ ଖୁମ୍ବ ବାଲା। ହଁ। କାନା କନ୍ଦ ପୁରାଣ ନଅ ଖଣ୍ଡ ଅଛେ। ହଁ। ସେ ନଅ ଖଣ୍ଡର କେନ୍ ଖଣ୍ଡରେ ଅଛେ? ନୁମଲା ଖଣ୍ଡରେ। ନୁମଲା ଖଣ୍ଡ। ହେଟା କଣ ଜନ୍ମ ଖଣ୍ଡ? କିଆ କହବ ଯ? ହଁ। ତାଏ ନଅ ଖଣ୍ଡ ଯେନ୍ ଅଛେ, ସେ ନଅ ଖଣ୍ଡ ଭିତରେ କେନ୍ ଖଣ୍ଡରେ ଅଛେ? ନାଇଁ, ନାଇଁ, ନାଇଁ। ଇଟା ତ ଏଇ ନାକ ଫେନା ବାଲେ ଆମକୁ ମେଜ୍ ଡାକିଛ। ଆଗ ମେଜ୍ ରଖିଛ। ବାବୁର ଲାଗି ଟିଭି ରଖଲେ ବୋଲେ ସେଟା ଗୁଟେ ରଖିଦେବ। କାଣା? ସେ ଫୁକସନଟା। ଏହା ବୁଲା। ହଁ। ଯୋ ଜାନମି। ହଁ, ନଳାଟେ ତ। ବୋଇଲେ ଇ ଗାଁ ଲୋକ ନି ରଖିଲେ କାହେଲା ମୁଇଁ ରଖିଛେଁ। ଆଚ୍ଛା। ହଁ। ତମେ ରଖିଛ? ହଁ। ଆଜ୍ଞା ମାନେ କହଲେ ଚଲେ କେଁ? ହଁ, ଆଜ୍ଞା ମାନେ। ଦୂତୀ ବୋଲଛେ, ମେଜ୍ ହଉଛେ, କହଲେ ଚଲେ କେଁ? ହେବାର ବଡ଼ ଭାଇ। ଏ ବାବୁ, ଦୂତୀ ଘରେ ଭୋଟ ମତେଇ କରି ଅଛନ୍, ଇଟା ସବୁ ମୋରଟା ବୋଇଲେ ସେ। ଆମରଟା କହବାର କଥା। ହଁ, ହଁ। ଇଟା ଦୂତୀ ଘରେ ନି ବାଛି ନେଇଛନ୍ ସବୁ, କାହାକେ ଦିଅ, କାହାକେ ଦେଡ଼ସୁର, କାହାକେ ଘୋଷା ବୋଲି ଦଉଛନ୍ ବୁହାଇ। ଶୁନ ତ, କଥାରେ ଅଛେ, ହଁ। ବାଇଗଣ ବାରିରେ ବାଇଗଣ ତୋଷିଲେ ପୁଚପୁଚି ଟେଣୁଛେ ଟେଣା। ବାଇଗଣ ବାହାଲ ବାରିରେ ବାଇଗଣ ତୋଷିଲେ ପୁଚପୁଚି କାଢୁଛେ ଟେଣା। ହଁ? ଆର୍ କାହିଁ କାହାକେ ଦୂତୀ ଘରେ ନି ପାଇଲେ ଯେ? ଇ ଚନ୍ଦନ ଭଟ୍ଟିଆକେ ଭାବୁଛନ୍ ଇ ଗାଁରେ ଏଇଟା ଡିହିରେ ବେଡ଼ା। ଏଁ? ଛାଡ଼ି ଦେ। ତମକୁ କାଁ ହେଲା ଇ ବେଡ଼ା ଭାବମି ଗୋ? ବୋଲେ ପୁରାଣର ନାଁ ଟିକେ କହି ନି ପାରବି, କେନ୍ ଠାନେ ଅଛେ ବୋଲୁଛ? ହଁ। ବେଡ଼ା ନି ଭାବୁଛ। ଏ ବାବୁ, ଆଗୋ ସ୍କନ୍ଦ ପୁରାଣରେ ଦୂତୀ, ଏ ଦେଖ ପ୍ରମାଣ ରହିଛି। ଆରେ ବା ଖଣ୍ଡ ଦୂତୀ କାହାଗୋ, ହେ ତୁମେ ଯାଇ ଦେଖ ବାଛି। ସଖା। ରେବା ଖଣ୍ଡ। ରେବା ଖଣ୍ଡ। କେବଳ ସ୍କନ୍ଦ ପୁରାଣ। ଆଗ ଯଦି ଶୁଣୁଥ। ତୁମେ ଚେକ୍ କର। ସ୍କନ୍ଦ ପୁରାଣର, ହଁ। ରେବା ଖଣ୍ଡର ପ୍ରମାଣ ଅଛେ। ହୟ ଗୋ। ଯଦି ତୁମେ ନାଇଁ ଜାନି ବେଲେ ଯାଇକରି ଦେଖବ ପରେ। ବାବୁ କହୁଛେ, ଛାଡ଼ ପିଲା। ଆଗୋ ବାବୁ, କହି ପାରଲେ ବେଲେ ପ୍ରକୃତ ତାନେ ସେ ରାମଚନ୍ଦ୍ର ଏକା ତ୍ରେତୟା ଯୁଗର ବୋଲମି। ବା ଫେର କଥା ପଚରା। ହଁ। ଇଟା ମୋର୍ ମନକେ ଗଲା। ଆର୍ ତମର କଥା ମାନିକରି ବି ଯିମି। ସମୟ ବି ହେଇଗଲା। ଦୂତୀ ଗୋ। ହି ତାର ଜନି ଫୁଲେ ମନ କି ମଲି ଫୁଲେ ମନ, ଆର୍ ମଲି ଫୁଲେ ମନ କି ଜନି ଫୁଲେ ମନ। ଛାଡ଼ି ଦେ। ହଁ ଭାଇ। ଇ ତାର ମଲି ଫୁଲେ ମନ କି ଜନି ଫୁଲେ ମନ, ଆର୍ ଜନି ଫୁଲେ ମନ କି ମଲି ଫୁଲେ ମନ। ବାବୁରେ ସାନ୍ଟା। ବୋତ୍ରେ ବୋତ୍ରେ ଯିବାର କଥା। ଇଟା ମୋର୍ ମିତ୍ ଗୋ। ନା ଗୋ ନାନୀ। ନେଇ ପାରୁଛେ ମୁଇଁ ଜାନି। ହଁ? ଏ ରାନୀ ନେଇ ପାରୁଛେ ମୁଇଁ ଜାନି। ଏ ମା, ହେ ମତେ କିଛି ଜାନି ପାରୁଛ? ଟୋଟାଲି ଜଣା ନି ପଡ଼ବାର ଆଜକା। ଆଗୋ ହଉଛି କି ନି ହେବାର ବାଜୁଛେ। ରେ ମନ୍ତୋଷ। ହଁ। କିଛି ଜଣା ନାଇଁ ପଡ଼ବାର ଗୋ। ହଁ ଗୋ, କେନ୍ତା ଲାଗୁଛେ କହ? ବାବୁରେ, ଓଏ। ତାର ଜନି ଫୁଲେ ମନ କି ମଲି ଫୁଲେ ମନ, ମଲି ଫୁଲେ ମନ କି ଜନି ଫୁଲେ ମନ। ଏ ନେଇ ପାରୁଛେ ମୁଇଁ ଜାନି। ଏ ରାନୀ ନେଇ ପାରୁଛେ ମୁଇଁ ଜାନି। ହେ ମତେ କାଣା ଭାବି, ହେ ମତେ କାଣା ଦେଖି, ହେ ମତେ କାଣା ଭାବି ହସି ଦେଲେ ଗୋ ଦୁଇ ବହନୀ। ହେ ମତେ କାଣା ଭାବି ହସି ଦେଲେ ଗୋ ଦୁଇ ବହନୀ। ଯେ ହେଇଗଲେ କେଁ? ବିଲକୁଲ। ମୁଇଁ ଆଁଖଟା ମାରନି। ହଁ। ମତେ ମୁହଁ କେନା କାଣା କରୁଛୁ ଯା? ନି ଦେଖଲା ବେଲେ ଆମକେ ଟେରେଇ ଟେରେଇ ଦେଖୁଥାନ୍। ଆରେ ଆମେ ଯେତେବେଲେ ଦେଖିଦେମୁ ନି କେଁ, ହଁ। ବୋଲେ ଥୁତଲ। ଚାଟି ଦରିଆ ହଉଥିବା ମୁଁ। ତା ସେ କେନ୍ତା କଲ ଗୋ? ଆଗୋ ଦୂତୀ। କୁହ, କୁହ। ଆରେ ନାଇଁ ଦେଖଲା ବାଗି ଧନ ମତେ ଦେଖୁଥିଲା। ମୁଇଁ ଯେନ୍ତା ଦେଖିଦେଲି ଲଜେ ଲଜେ ହେଲା। ହେ ଭାଇ ବୋଲା ତ ଚାଖି କାହାନୀ। ହଁ, ହଁ। ହେ ଭାଇ କରିଛେ ତାଲ ମା ବେନି। ହେ ଭାଇ କଲା ତାର ଚାଖି କାହାନୀ। ହେ ଭାଇ କଲା ତାର ସଖା ହୋ। ଆରେ ନାଇଁ ଦେଖଲା ବାଗିରି ନନି ମତେ ଦେଖୁଥିଲା। ମୁଇଁ ଯେନ୍ତା ଦେଖିଦେଲି ଲାଜେ ଲାଜେ ହେଲା। ହେ ଭାଇ କଲା ତାର ଚାଖି ଚାହାନି। ହେ ପାଗଲ କରିଛେ ତାଲ ମା ବେନି। ହେ ମତେ କାଣା ଭାବି, ହେ ମତେ କାଣା ଦେଖେ, ହେ ମତେ କାଣା ଭାବି ହସି ଦେଲେ ଗୋ ଦୁଇ ବହନୀ। ହେ ମତେ କାଣା ଦେଖି ହସି ଦେଲେ ଗୋ ରାଧିକା ରାନୀ। ଆଗୋ ଦୂତୀ। ବାବା। ଛନକନେ ଯୋ ଦୂତୀ ତୁମେ ରାଧାର ପୁରନ। ହଁ। ଜଲଦି କନା ଆନି ଦେବ ରସବତୀ ମୋର। କିରେ ନ, ଥରେ ନ, ଟିକେ ନ, ଖାଏ ଗୋ। ହଏ ଗୋ। ଇ ଗୁଟେ ଦିନ ବୋଲିଛ। ହଏ। କାଲି ଏ ଦିନ ବି ତମକେ ଆର୍ କହେମୁ ବୋଇଲେ କହୁ। ଆଗୋ, ମୋରଟା ବି ଆଡଜଷ୍ଟମେଣ୍ଟ। ଆରେ ଝଟକନେ ଯୋ ଦୂତୀ ତୁମେ ରାଧାର ପୁର, ଜଲଦି କନା ଆନି ଦେବ ରସବତୀ ମୋର। ହେ କେନ୍ତା ଲାଗୁଛେ ନାଇଁ ପାରେ ଜାନି। ବିଲକୁଲ ଜାନି ପାରୁଛ। ହେ ଆଖି ବୁହି ଯାଉଛେ ମୋର ପାନି। ଏ ପାନି କାନି କାନାକି ଗାର ପାନି ବହୁଛୁ। ରୁଆଇ ନେମି ତୁଟି ଦେବ ଆଖି ତିଆରେ। ହେ କେନ୍ତା ଲାଗୁଛେ ନାଇଁ ପାରେ ଜାନି। ହେ ଆଖି ବୁହି ଯାଉଛେ ମୋର ପାନି। ହେ ମତେ କାଣା ଭାବି, ହେ ମତେ କାଣା ଦେଖି, ହେ ମତେ କାଣା ଭାବି ହସି ଦେଲେ ଗୋ ଗୁପର ଗୁମାନୀ। ଆଗୋ ଦୂତୀ। ଓଏ। ବାବୁର ଗୁଲଗୁଲା ଦେଖି କରି ମୋର ଆଗାଡ଼ର ଗୁଲଗୁଲା ଛିଡ଼ି ବସଲାନ। ଇଟା ବୋଲି ଜାନିଥିଲେ ରେ। ହେ ଦୂତୀ, ତୋର ମନ ଦୁଇଟା ବୋଲି ଜାନିଥିଲେ ଗୋ। ହେ ତୋତେ ପ୍ୟାର ନାଇଁ କରିଥିତି, ହେ ତୋତେ ଦିଲ ଦେଇଥିତି। ଆଗୋ ଦୂତୀ। ହାୟ, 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 ତୋର ପ୍ୟାର ବଡ଼େ ଅସତୀ। ଏ ମୋର୍ ଦୂତୀ। ହାୟ, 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 ତୋର ପ୍ୟାର ବଡ଼େ ଅସତୀ। ବାବୁରେ, ତାହେଲେ ସେ ମଣ୍ଟୁସ ଭାଇ କୃଷ୍ଣଙ୍କର ମୂଲ୍ୟ କିଛି ପ୍ରଦାନ କରିଛନ୍। ଆଚ୍ଛା, ଆଚ୍ଛା। ଆମେ ତାହାକୁ କାଣା ଦେଇ ପାରମା? କିଛି ଦେଇ ନି ପାରୁ। ସେହି ଗୋଲୋକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ବ୍ରହ୍ମ ଯାହିଁ ଗୁଣେ ଜୀବ ବୃନ୍ଦାବନ। ହରି ବୋଲ। 120 ବର୍ଷ ପର୍ଯ୍ୟନ୍ତ ଭଗବାନ ଏଇ ସବୁ ବୃନ୍ଦାବନ। ହରି ବୋଲ। ସଦା ସର୍ବଦା ହରି ଭକ୍ତି ଲାଗିଥିବ ବୃନ୍ଦାବନ। ହରି ବୋଲ। ହରି ପାରେ। ନେହେଲେ ପରି ଝୋ। ଆଗୋ, ତାହେଲେ ଯତନେ। ଆଗୋ ବାବୁ, ମତେ କାଣା ଦେବ? ଏ ମା, ଇ କଥା ଯଦି କହିଥିତୁ ଆଗ କରି ଆନୁ ଗୋ ମୋର୍, ଆଗ ତୋର ମଙ୍ଗଳସୂତ୍ର। ମାଖନ ପଟପନି, ଆର୍ ତୁମର ଏନ୍ତା ଜବାବ ସତନି, ଦେମି ବଲସ ଆର୍ ଠକି ଦେସ। ଏ ମା, ଆମେ ଯାହାକେ ଦେମୁ ବୋଇଲେ, ହଁ। ନା ଦାଦା, ଦିନର ଦିପହରେ ଡିବ୍ରି ଜାଲି କରି ଆସୁ। ଏଁ? ଆଉ ହେ ମାନେ ମୋରେ, ତୁମେ ସାକ୍ଷୀ କରବେ, ହଁ କରବେ କେଁ? ଆମର ସାକ୍ଷୀ ଶୁଇ ପଡ଼ିଛନ୍। ତୁମର ସାକ୍ଷୀ ଶୁଇ ପଡ଼ିଛନ୍। ଯେ ବାବୁ ଗୋ, ହଁ। ତାହେଲେ ମୁଇଁ ଯାହା ମାଗମି ଦେବ ତ? ସଲିଡ ଦିଆଯିବା। ସତେ? ହଁ। ରାଧା ଧୋବ, ହେ ମାଧବ। ଯେନ୍ଟା ମାଗବ ହେଟା ନେବ ଗୋ। ଦେବ ତ? ସଲିଡ। ରାଧା ଧୋବ, ହେ ମାଧବ, ହେ ମାଧବ। ଯେନ୍ଟା ମାଗବ ହେଟା ନେବ, ହେଟା ନେବ ଗୋ। ଗଲା ଗଲା ବେଲେ, ମୋର୍ ଗଲା ଗଲା ବେଲେ। ବାବୁ, ରହ ତ ରହ। ସତେ ଦେବ? ସଲିଡ ଦିଆଯିବା। ଗଲା ଗଲା ବେଲେ, ମୋର୍ ଗଲା ଗଲା ବେଲେ, ହଁ। ମତେ ଚୁମାଟେ ଦେବ। ଆସ, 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 ବେଶୀ ନାଇଁ ଆଗ। ଇ ଜାଣା ମାଗଲେ ଦେମି ବୋଇଲେ, ଆର୍ ପିଲାକେ କାଣା ଭିକି ଗଲେ ଗୋ? ଯେ ବାବୁର ବଲଦା ମୁଇଁ ଦୁଇ ଗାଲ ଦେଲି ହେ। କାଣା? ମୋରଟା ବି ଏନ୍ ଦେବ। କାଣା ଯେ? ଚୁମା। ନରେଗଡ଼ ସାର୍ ପୁଅ, ମୁଇଁ ତୁମକୁ ଚୁମା ମାଗଲି କେ? ତୁମକେ ଲାଜ ନାଇଁ ଲାଗ୍ବା? ନାଇଁ, ନାଇଁ। ଇ ଦୂତୀ ବୟସକେ ଦେଖ, ଆର୍ ଇ ଜୁଆନ ପିଲାକେ ଚୁମା ମାଗବାରଟା ଦେଖ। କିଏ? ନାଇଁ, ଧନ ଗଲା, ସମ୍ପତ୍ତି ଗଲା, ଆର୍ କାଣା ମାଗ ଗୋ? ଛି, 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 ତୁମକୁ ଲାଜ ନି ଦରକାର ପଡ଼େ ତ। ଆଗୋ, ମୁଇଁ ବୁଢ଼ା ବୁଢ଼ୀ ଲୋକ୍, ତୁମକୁ ଚୁମା ମାଗମି, ଏଟା ସମ୍ଭବ କଥା? କାଣା ସେ କହ? କାଣା ମାଗଲି ଜାଣିଛ? ଗଲା ଗଲା ବେଲେ, ମୋର୍ ଗଲା ଗଲା ବେଲେ, ବାବୁ ଗୋ, ଚିହ୍ନାଟେ ଦେବ। ଚିହ୍ନା, ଚିହ୍ନା। ଚିହ୍ନାଟେ ଦେବ, ଖାଲି ଚିହ୍ନାଟେ। ଚିହ୍ନା। ରାଧା ଦେବ, ଆଗେ ମାଧବ, ଆଗେ ମାଧବ। ଜାଣା ମାଗମି ଦେବ ତ? ଆଗୋ, ଦରକାର ଯଦି ପଡ଼େ। ନାଗର ସିଂହ ଗୁଲା ଦେମି କେଜି କେଜି। ସଖା ହୋ। ହଁ। ଦରକାର ଯଦି ପଡ଼େ। ହଁ। ଆରେ ମୋର୍ ବାପାର ଅଧା ସମ୍ପତ୍ତି ବିକି କରି ଦିଆଯିବା। ଆର୍ ତେଣୁ ବି ଯଦି ଦରକାର ପଡ଼େ। ହଁ। ପିଲା, ଇ ଛାତି ଫାଡ଼ି କରି ଯଦି କଲଜା ବଲବେ ବୋଇଲେ ବି ଟିକେ। ନାଇଁ, ନାଇଁ, ନାଇଁ। ଆଗୋ, ଆଗୋ, ଆଗୋ। ଆଗୋ ଦୂତୀ ରହ। ଟିକେ ରହ। ହଁ। ବାପ ତ ଜମିନ ରଖି ଦେଇଛେ, ବିକି ଦେଇ ବୋଲଛୁ। ହେଁ? ସତେ ତାର୍ ନାଁରେ କିଛି ନାଇଁ ବୋଲେ ବିକି କରି ଦେଇ ବସି ଟିକେ। ଜୟ ଜୟ। ଆଗୋ ବାବୁ, ହଁ। ଆଗୋ ଆନି ଦେବ ହି ଚପଲ। ଘରେ ଥିବା ମୋର୍ କାନର ଫୁଲ ଗୋ, ଘରେ ଥିବା ମୋର୍ କାନର ଫୁଲ। ଏ ପିଲା, ସବୁ ଚପଲ ଘିନି ଦେବୁ, ହିଲ୍ ଚପଲ ନି ଘିନି ଦେବୁ। ଦେଖ, କାଁ ଯେ? ଆଗୋ ତୁମେ ତ ବୁଢ଼ା ବୁଢ଼ୀ ହେଲନ। ସେ ହିଲ୍ ଚପଲ ଯେ ଏତେ ଟେଙ୍ଗ ଥିବା, ଚାଲୁଥିବ ଯେ। କେନେ ଛଟଲେ ହେଇକରି ଯା ରେ ପଡ଼ି ଯା। ମୁଇଁ ଶିଖମି ଆର୍ ତାପରେ ମାରମି। ଓ, ଶିଖବ ଆର୍ ମାରବ। ନଢା ସବୁ ଛୁକଲା ଛାଡ଼ି ଯିବା। ଏ ପିଲା, ଆଜକାଲ ଆର୍ କେହାର ନା ଚପଲ ନିମା, ସବ୍ ହିଲ୍ ଚପଲ ନ। ଜୟ ଦେ। ହିଲ୍ ଚପଲ। ଘରେ ଥିବା ମୋର୍ କାନର ଫୁଲ ଗୋ, ଘରେ ଥିବା ମୋର୍ କାନର ଫୁଲ। ସଖା, ପର୍ଛା ଭଙ୍ଗା ହେଇଯିବା। ଆଚ୍ଛା, ଆଚ୍ଛା। ଇଟା ସେ ଷ୍ଟାଫ ଏନ୍ତା ମତେ ଲାଗୁଛେ। ଜୟ ଗୁରୁଦେବ। ସଖା ହୋ, ଯଦି ଗୁଟେ ଗୁଟେ କାନେ ଯଦି ତୁମେ ଭରେ ଭରେ କରି ଲୋଡ ଉଠାବ, ହଁ। ଇ କାନ ହେଇକରି ରହେବା? ନାଇଁ ରହେ। ପର୍ଛା ଭଙ୍ଗା। କାଣା ଯେ ଭଙ୍ଗା ହେତା? ମୁଇଁ ତ ଶିଖଲା ଲଗେଇକି ପିନ୍ଧମି ଆରୁ। ଯେ ତମକେ କାନ ଫୁଲ ନେଇକରି ଗୁଟାରେ ଓଜନରେ ଗୁଟେ ଉଶାସରେ ଚଲବା? ନାଇଁ ଗୋ, ମୁଇଁ ଶିଖଲା ଲଗେଇକରି ଇଟା କରମି, କାଏଁ ବଡ଼ ବୁଡ଼ୁ ହେବା? ହେ, ଠିକ କହୁଛେ, ଶିଖଲା ଲଗେଇ, ଶିଖଲା। ହଁ। ଚାଲ, ଲଗେଇ ଦେ। ହଁ। ଚାଲ, ଚାଲ, ଯାଇ ଦେ। ବାବୁ ଗୋ, ହଁ। ଭଲ ପାଇ ମତେ ଭୁଲି ନାଇଁ ଯିବ, ଭଲ ପାଇ ମତେ ଭୁଲି ନାଇଁ ଯିବ। ରାଧା ଦବ ଆଗେ ମାଧବ, ଆଗେ ମାଧବ। ବାବୁ ଗୋ, ହଁ। ତାହେଲେ ତୁମେ କେନେ ଥିବ? ତୁମର ଜାଗା କେନ୍ଟା? ସଖା, ହେନ୍ତା ବଏଥିଲେ ତୁଇ ଘରେ ପଳେଇ ଆସିବ। କେତେବେଲୁ? ବାବୁରେ, ହଁ। ହେଲେ ଗୁଟେ କଥା, ହଁ। ସେଇ ମୋର୍ ଭଉଣୀ ମାନେ କେତେ ଜଣ ଆଇଥିଲେ। ହଁ, ହଁ, ହଁ। ଦୂତୀ କୃଷ୍ଣ ଏବଂ ଢୁଣ୍ଡିଆ ଲୁଣ୍ଡିରେ ମୁଗ୍ଧ ହୋଇ କିଛି କିଛି ଦେଇ ଦେଇଛି। ହଁ। ଆମେ ତାହାକୁ କାଣା ଦେମା? ସେହି ଗୋଲକ ବିହାରୀ ବିଷ୍ଣୁ ଜଗତ କର୍ତ୍ତା ପରମ ବ୍ରହ୍ମ ଯାହିଁ ଗଲେ। ଆଚ୍ଛା, ଆଚ୍ଛା। ସେ ଭଉଣୀମାନେ ଯାହିଁ ଯିବେ, ଜେଲ ବି ଥିବେ, ତାଙ୍କର ସପରିବାର ସଂସାର ସୁଖରେ ବୋଲାନ୍ଦେ। ହରି ବୋଲ। ସେହି ମା ଦକ୍ଷିଣୀ କାଳୀ ତାଙ୍କର କଲା ଛତର ତଲେ ଉହାଡ଼ କରି ବୋଲାନ୍ଦେ। ହରି ବୋଲ। ସଦା ସର୍ବଦା ହରି ଭକ୍ତି ଲାଗି ବୋଲାନ୍ଦେ। ହରି ବୋଲ। ଆହୁରି ପାରେ। ହରି ବୋଲ। ହରି ବୋଲ। ତାହେଲେ ତୁମେ କେନେ ଥିବ, ତୁମର ଜାଗା କେନ୍ଟା କହ? ଆମର ଜାଗା। ପିଲା, ତୋର ଜାଗା କେନେ? ମୋର ଜାଗା ହଉଛେ ଶ୍ରୀ କଦମ୍ବ ବୃକ୍ଷ ସ୍ଥଳ। ତୋରଟା ହେଲା କଦମ ତଲ। ହଁ। ଆଗୋ ଦୂତୀ, ଆ ଇଆଡ଼େ ମୁତି। ଯେ ବାବୁ ଗୋ, ହଁ। କେନେ ଥିବ ବୋଲ? ବାବୁଟା ହେଲା କଦମ ଗଛ ତଲ। ହଁ। ଆର୍ ମୋରଟା କେନ୍ଟା ଜାନିଛ? କେନ୍ଟା? ସେ ମୁଡ଼ାର ଅମରି ଭୁନା। ହେ ଅମରି ବୁନାରେ କାଁ କରିବୁ? କି ବା, ହେ ଅମରି ବୁନାନେ କାଁ କରିବୁ? ହେନେ ଯେତେ ଦିନ ହଗା ମୁତା କରିଛନ୍, ହେ ସବୁ ଗୁହକେ ସବୁ ମୁଡ଼ାରେ ମୁର୍ସି କରମି ଆର୍ ଶୁଇଥିମି। ନାଇଁ, ନାଇଁ, ପିଲା ଟିକେ ସିଆଡ଼େ ଜାନିଛ। ହଁ, ହଁ। ସିଆଡ଼େ ବୋଲେ ଟିକେ ଆସର ରହିବ। ହଁ, ହଁ। ଠିକ ଅଛେ ବାବୁ। ଠିକ ଅଛେ। ତାହେଲେ ବସିଥ, ମୁଇଁ ଯାଉଛେ। ଯାଅ, ଯାଅ, ଦୂତୀ କାଲୋ ଯାଅ ତୁ ବହନ। ହେ ତେଣୁ ଡାକି ଅଛି ତତେ ମୁଁ ନନ୍ଦ ନନ୍ଦନ। ହେ ଯାଅ ଯାଅ ଦୂତୀ କାଲୋ ଯାଅ ତୁ ବହନ। ହେ ତେଣୁ ଡାକି ଅଛି ତତେ ମୁଁ ନନ୍ଦ ନନ୍ଦନ। ଯାଅ ଯାଅ ଦୂତୀ କାଲୋ ଯାଅ ତୁ ବହନ। ହଁ। ହେ ତେଣୁ ଡାକି ଅଛି ତତେ ମୁଁ ନନ୍ଦ ନନ୍ଦନ। ହଏ, ହଏ। ଯାଅ ତୁ ରାଧିକାପୁର, ଆଣଲୋ ମାଇକେ ମୋର। ଯାଅ ତୁ ରାଧିକାପୁର, ଆଣଲୋ ମାଇକେ ମୋର। ହଏ। କରେ ନିବେଦନ ଗୋ, କରେ ଯୋଡ଼ାଣ। ହେ କରେ ନିବେଦନ ଗୋ, କରେ ଯୋଡ଼ାଣ। ଦୂତିକା, ଓ! ତାହେଲେ ତୁମେ ଅଧିକା ନି, ହଁ। ତୁମେ ଟିକେ ଯାଇ ବସନ। ଠିକ ଅଛେ, ତାହେଲେ ତୁମେ ଯାଅ। ଦେଖ, ମୁଇଁ ଯାଉଛେ, ଆନି ନେମି। ଆନି ଆନଲେ। ହଁ, ବୋଇଲି ଯେ, ଆନି ନେମି ଗୋ। ହେ ବସିତ କଦମ୍ବ ମୂଳିଆ। ଆଗୋ, ଆଗୋ, ଆଗୋ। ଓ! ଯଦି ବି ମୋର୍ ମାଇ ଘରେ ନାଇଁ ବୋଲବେ, ହଁ। ଯାହା ହେଲେ ହେବା ପଛେ ବହି ଲଗେ। ଘିସ୍ତେଲ ଆନମି ତ? ଘିସ୍ତେଲ ଆନବ ପୁରା। ହଁ, ଠିକ ଅଛେ, ଆନମି। ଦେଖ ଏ କାଣ୍ଡ। ହଁ, ବୋଇଲି। ବସିତ କଦମ୍ବ ମୂଳିଆ।